ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇନୁ ଦେଖୁନ୍, ସକାଲୁ ସକାଲୁ ପୁରା କେନ୍ତା ବାଦଲ ପୁରା ଢାକି ଦେଇଛେ ଯେ। ଆଉ 8 ଦିନ ହେଇଗଲାନ ଯେ କିନି ପୁରାପୁରି ଏନ୍ତା ଏଖା କରୁଛେ ନ, ଯେନ୍ଟା କି ଭଲ୍ ଲାଗୁଛେ କହ ତ। ବେଲେ ବାଦଲ ପାଗ କଲେ, ବର୍ଷା କଲେ କାହାକେ ଭଲ୍ ଏଖା ନି ଲାଗି? ଯେନ୍ତା ଗରମ ଲାଗୁଥିଲା ଯେ ଭାଇ। ବେଲେ କିନି ଭଲ୍ ତ ଲାଗ୍ସି, ହେଲେ କିନି ଲୁଗାପଟା ଏଖା ଶୁଖବାର୍ ନି ଯେ, ଏଥିର ଲାଗି ଟେନସନରେ ଭଲ୍ ନି ଲାଗବାର୍। ପୁରା ଯେତେ ଥିସି ମୋରଟା ଦୁନିଆ ବାହାର ଫେରକେ। ବେଲେ ହେଥିର ଲାଗି କିନି ପୁରା ମନ ଦୁଃଖ ଅଛେ ଯେ କିନି ଲୁଗାପଟା ଶୁଖି ଏଖା ନି ପାରବାର୍ ବୋଲିକରି। ଆଉ କେନ୍ତା ପୁରା ଅନ୍ଧାର କରିଦେଇଛେ ଦେଖୁନ୍। ଆଉ ବାବୁ ଗଲାନ ସ୍କୁଲ, ଆଜ୍ଞା ନେଇ ଦେଇଛନ୍। ଆଉ ବାଟେ ଫୋନ କଲି ବେଲେ କେନ୍ତା ବର୍ଷା ବୁର୍ଷି ହଉଛେ କି ନି ଇଆଡ଼େ ବୋଲି, ବେଲେ ଇଆଡ଼େ ବି ଏନ୍ତା ବାଦଲ କରିଛେ ନ, ଆଉ ଛାଡ଼ି କରି ଏଖା ପଲେଇ ଆସନ ଆଜ୍ଞା। ତାପରେ ମୁଇଁ ଜଲ୍ଦି ଗଧା ପଧା କରି ଯାସି। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଗଧା ପଧା ତ ସବୁ ସରିଗଲାନ, ଆଉ ଆମର୍ ମହାରାଣୀ ଶୋଇଥିଲେ, ଉଠିଗଲେନ। ଆଉ ରନ୍ଧାବଢ଼ା କିଛି ନି ହେବାର୍ ତଲି। ଚାଲ, ରନ୍ଧାବଢ଼ା କର୍ମା, ଆମେ ଦୁଇ ମା ଝି କର୍ମୁ। କେତେ ଭଲ୍ ହେତା କିନି କହ, ଯେବେ କେବେ ହେଲ୍ପ କରବା ଯେ ମତେ ଲାଗ୍ସି ବହୁତ ଜଲ୍ଦି। ବାଏ, ଭିଡ଼ିଓ କଣ୍ଟିନ୍ୟୁ ରହୁନ୍। ଆଉ ତାପରେ ମୁଇଁ ଗଧା ପଧା କରି ସାରଲି, ଆଉ ତାପରେ କିନି ନାସ୍ତା ନୁସ୍ତି ବେଲେ କାଣା, ଆଜି ସିମିଆ ହେଇଥିଲା। ଆଉ ବାବୁକେ ବି ଭରିଦେଲି ଟିଫିନରେ, ସେ ଖାଇକରି ଗଲା। ସମସ୍ତେ ଖାଇ ପିଇ ସାରିଲୁନ। ଆଉ ଇଟା ବାରିଆଡ଼କେ ଟିକେ ପଲେଇ ଆସିଛୁଁ, କାଁ ହେଲେ ଯେ କିନି ମୋର୍ ନାନା ଗୁଟେ ଆସିଥିଲେ ଅମୃତଭଣ୍ଡା ତୁଲବାର୍ ଲାଗି, ବେଲେ ନି ହେଇ ପାରଲା, ବେଲେ ଇଟା ମାଜା ଦୁଇ ତିନିଟା ତୁଲନୁ। ଆଉ ପାଏନ୍ ପେଇ ଦେଇଛେ ବେଲେ କିନି ସବୁ ମାଜା ପୁରା ପାଚି ଯାଇଛେ। ଆଉ ଇଥର ମାଜା ଟିକେ ବଡ଼ ବଡ଼ ହେଇଛେ, ନାଇହେଲେ ଛୋଟ ଛୋଟ ଥିସି। ବେଲେ ହେତର ଲାଗି। ଆଉ ଇଟା କାଣା କାଣା କହୁଥିଲେ ମୁଇଁ, ବେଲେ ତାମାନେ ବି କହୁଥିଲେ ଯେ ମୁଇଁ ହସୁଥିନି। ଆଉ କାରଣ କାଲ୍‌କେ ତୁଲେ ବୋଲିଥିବୁ ଗୋ, ମୁଇଁ ନେଇ ଆସ୍ମି ବୋଇଲେ ଯେ ହଁ ଗୋ, ମୁଇଁ ବି କାଲିକା ଏଖା ଅମୃତଭଣ୍ଡା ତରକାରୀ କର୍ମି। ଆଉ ଏଇଟା ଦେଖଉଥିଲି କେତେ ମାଜା ଯେ ଦେଖ ବାହାରଲା ବୋଲୁଥିଲେ। ଆଉ ବହୁତ ଏଖା ବାହାରିଛେ, ନହେଲେ ଛୋଟ ଛୋଟ ଥିସି, ପୁରା ପାଚି ଯାଏସି, ପୁରା ଛୋଟ ଛୋଟ ବୁରୋ ଲେଖେ। ବେଲେ କିନି ଏଇଟା ଟିକେ ବଡ଼ ବଡ଼ ହେଇଛି କେନ୍ତା ଇ ବର୍ଷ। ବେଲେ ହେତର ଲାଗି କିନି ବହୁତ ବଢିଆ ବାକି ଲାଗ୍ସି। ରେଡ୍ କଲର ମାଜା ଏ, ରେଡ୍ ଟା ହେତେ ଭଲ୍ ନି ଲାଗେ, ବାକି ଏଇଟା ଭଲ୍ ଲାଗ୍ସି ନ। ତାପରେ ଦେଖୁନ୍, ମହାରାନୀ ଶୁଇବେ କେଁ ବୋଲିକରି କେତେବେଲେ ବି ନି ଶୁଥେଇ, ଶୁଆର୍ମି ଏଖା ବୋଲୁଥିନି, ବେଲେ କିନି ଶୁଇବାର୍ ନି, କେଁ ହେଲେ ମୁଇଁ ରନ୍ଧାବଢ଼ା କର୍ମି ବେଲେ ହେତର ଲାଗି। ଆଉ ଧରବାର୍ ଲାଗି ତ କିଏ ନାଇନ ବେଲେ ହେତର ଲାଗି ସବେ ସବକେର କାମରେ ବ୍ୟସ୍ତ ବେଲେ ହେତର ଲାଗି। ଆଉ ପୁରା ଯେନ୍ତା ହଉଛେ ଯେ ଏବେ କହନି ନ, ଉଲ୍ଟି ଦଉଛେ, ଆଉ ତାପରେ କିନି ପୁରା ସେ ବସଲା ଭଳିଆ କରୁଛେ ବେଲେ କିନି, ବେଲେ ବସି ତ ଦଉଛେ, ବେଲେ ସେ ଆଣ୍ଠୁ ପାରି କରି ନିଆ ହେନ୍ତା କରୁଛେ ପୁରା ଗୋଡ଼କେ। ଦେଖୁନ୍ ଏଇଟା କେନ୍ତା ଖାଲି ଗୋଡ଼କେ କରବା ଯେ। କେଁ ହେଲେ ଯେ ପୁରା ହେନ୍ତା ପଡ଼ି ପୁଡ଼ା ଯିବା ବୋଲିକରି ଡର୍ ଲାଗୁଛେ। ଛୋଟ୍ ଥିଲା ବେଲେ କିନି ଉଲ୍ଟି ବେଲେ କଲା କଲା ଶୁଇଥିଲେ ବି କିଛି ନି ଲାଗେ। ଆଉ ଇହାଦେ ଯେନ୍ତା କରୁଛେ ଯେ ଆଉ କହନି ନ, ବେଲେ ହେତର ଲାଗି ଡର୍ ଲାଗ୍ସି। ଆଉ ଦେଖୁନ୍, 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 ପୁରା ପାଏମା ଆସିଗଲାନ, ପୁରା କେନ୍ତା ଗୁଟେ ଲାଗିଯାସି କିନି କହ। ବେଲେ ସେ ପେଟେ ଥିଲା ଆଉ କିନି ମୁଇଁ ମୋର୍ ଚ୍ୟାନେଲ୍ ଖୋଲିଥିଲି। ବେଲେ ତାହାକେ କେତେ ମାସ୍ ହଉଥିଲା? 4-5 ମାସ୍ ହଉଥିଲା। ଆଉ କିନି ମୁଇଁ ଖୋଲିଥିଲି। ବେଲେ ହେତେ ଦିନୁ ପୁରାପୁରି ମତେ ପୁରା ସବୁ ଅଛେ, ବହୁତ ବଢିଆ ଲାଗ୍ସି। ମୁଇଁ ଭିଡିଓ କିନି ଦେଖ୍ସି ଆମର ଆଜ୍ଞାର ମୋବାଇଲରେ ଯେ ମୁଇଁ ପରର ପୁରା ଲାଷ୍ଟ ଫାଷ୍ଟ ଯେତେବେଲେ ମୁଇଁ ବନଉଥିଲି, ଭିଡିଓ ମାନେ ଦେଖ୍ସି। ବେଲେ ବହୁତ ବଢିଆ ଲାଗ୍ସି। ଆପଣମାନଙ୍କର ଭଲ ପାଇବାର୍ ଲାଗି ବହୁତ ଭଲ୍ ଲାଗ୍ସି କହ ତ। ବେଲେ ଭଲ୍ ପାଇବାଟା ଦଉଥିବେ ଆଉ ସବୁବେଲେ, ଆଉ କମେଣ୍ଟରେ ଜଣାବେ ଭିଡିଓ କେନ୍ତା ଲାଗ୍ସି ବୋଲି। ଆଉ ଏଇଟା ଦେଖୁନ୍, ମୁଇଁ ତାପରେ ରନ୍ଧାବଢ଼ା କରବାର୍ ଲାଗି ପଲେଇ ଆସ୍ଲି। ଆଉ ଆଜି ଡାଲମା ବନଉଛେ ଆଉ ସୋୟାବିନ୍ ରାନ୍ଧୁଛେ। କିଛି ତୁନ୍ ଶାଗ୍ ନି ପାଇଲି, ବେଲେ ସବୁ ଟିକେ ଟିକେ ଥିଲା, ବେଲେ ଡାଲମା ବନେଇ ଦେସି ବଏଲି। ଆଉ ତାପରେ ସୋୟାବିନ୍ ଥିଲା ବେଲେ ସେଟାକେ ଭାଜି ଦେସି ବଏନି। ଆଉ ଆଜ୍ଞା ତ ନି ଖାନ୍, କେନ୍କେ ଗୁଟେ ଯିବେ ନ ବେଲେ ଲାଗୁଛେ କି କେନ୍ତା କରବେ ଯେ କହି ନି ହୁଏ। ମାଙ୍କଡ଼ଟା ପୁରା ଘେକେ ଛନକେ ମନ୍ ହେଇଯାସି। ବେଲେ ଆମେ ଥିଲେ ଯେନ୍ତା ହେଲେ ବି ଖାଏସୁନ। ଆଉ ମୁଇଁ ଆଉ ବାପା ଆଉ କାଣା ବାବୁ କରି, ବେଲେ ହେତର ଲାଗି ଆଉ କେତେ ଡାଲମା ହେଇଯାଇଛେ। ଆଉ ଏଇଟା ଦେଖୁନ୍, ସୋୟାବିନ୍ ଭାଜୁଛେ। ଆଉ ଫାଷ୍ଟ କିନି ତେଲରେ ଆପଣମାନେ ଏନ୍ତା ଭାଜିଦେବେ, ଆଉ ତାପରେ ପିଆଜ ଟମାଟୋ ପକେଇଦେବେ, ତାପରେ ଗୁଣ୍ଡ ଗୁଣ୍ଡା ମସଲା ମୁସଲି ଗୁଣ୍ଡ ଦେଇଦେବେ ବେଲେ ପୁରା ବହୁତ ଭଲ୍ ଲାଗ୍ସି। ଆଉ ବଡ଼ ବଡ଼ ଥିଲା ବେଲେ କିନି ମୁଇଁ କାଟି ଦେଇଛେଁ, ପିସ୍ ପିସ୍ କରିଦେଇଛେଁ ସୋୟାବିନ୍‌କେ। ଆଉ ପିଆଜ ଟିକେ ଅଧିକା ଦେବେ, ଆଉ ଏଥିରେ ଗ୍ରୀନ୍ ମଟର ଟିକେ ପକାଲେ କିନି ଆଉ ଟିକେ ଟେଷ୍ଟ ଲାଗ୍ସି। ଆଉ ଟମାଟୋକେ ଏନ୍ତା ନି ପକେଇ କରି କିନି ଗ୍ରାଇଣ୍ଡର କରିଦେବ ବେଲେ ବହୁତ ବଢିଆ, ଆଉ ଟିକେ ବଢିଆ ହେସି। ଆଉ ଏଟା ଦେଖୁନ୍, ସବୁ ଜିନିଷ୍ ପକେଇଦେଲି, ଯେନ୍ତା ଗୁଣ୍ଡ ଗୁଣ୍ଡା ମସଲା ମୁସଲି, ତାପରେ କାଁକାଣା ମାନେ ପକେଇ ପୁକା ଦେଇକରି କିନି ମୋର୍ ବି ସୋର୍ ନି ଲାଗ୍ବାନ। ଭଏସ ଓଭର ଭିଡିଓ ବନାସି ଗୁଟେ ଦିନ, ଆଉ ଭଏସ ଓଭର ଦେସି, ଏଡିଟିଂ କରସି ଗୁଟେ ଦିନ, ବେଲେ ହେତର ଲାଗି ହେନ୍ତା ହେଇଯାସି, କାଁ କରବ। ତାପରେ ରନ୍ଧାବଢ଼ା ସବୁ ସାରବା, ତାପରେ ଇନୁ ଟିକେ ଆମେ ଗପ ଚାଲୁ। ମୋର୍ ବି ରନ୍ଧାବଢ଼ା ସରଲାନ, ଆଉ ଏଇଟା ଆମର୍ ଘରର୍ ପାଖର୍ ଅନ୍ କହ ତ, ମୋର୍ ବୁହେନ୍ ବେଲେ ମତେ ନାନୀ ବୋଲସି। ବେଲେ ଜେଠେନ୍ କହ ତ ଯେନ୍ଟା, ଅଲଗା କାଷ୍ଟ ଅନ୍ ବୋଲ ତ, କୁଲତା କାଷ୍ଟ ଅନ୍। ଆମର୍ ଘର୍ ପାଖେ ରହେସନ୍ ବେଲେ ବହୁତ କ୍ଲୋଜ୍ ଆମେ, ବହୁତ ଭଲସେ ରହେସୁଁ। ଆଉ ପାଖେ ପଡ଼ା ପାଖେ ଥିବ ବେଲେ କିନି ମିଲିମିଶି କରି ରହବ କିନି କହ ବେଲେ ଆମେ ବହୁତ ବଢିଆ ରହେସୁଁ କହ ତ। ବେଲେ କିନି ଇଟା ଆସିଥିଲା, ରନ୍ଧି ସାରିଲୁନ କେ ନାନୀ ବୋଲିକରି ଯେ, ହଁ ରାନ୍ଧି ସାରିଲିନ ରେ, ଖାଲି ଇଟା ନିନିକେ କାଣାନୁ ଶୁଆମି କି କାଣା କରମି ବୋଲୁଥିନି, କାହେଁ ଲାଗି ରନ୍ଧା ବଢ଼ା ମୋର୍ ଜଲଦି ସରିଗଲା। ବାବୁକେ କିନି ଉଠଲି 4 ବଜେନୁ, ତାହାକେ ବଟାଲି, ଆଉ ସବୁ କାମ୍ କବାଟ୍ ମୋର୍ ସାରିଦେଲି, ଜଲଦି ଗାଧେଇ ପାଧେଇ ବି ଦେଲି। ବେଲେ କିନି କିଛି କାମ୍ ନାଇଁ ନଗା, ବସିଛେଁ ଆଉ ବସ୍ମା ଟିକେ ବଇନି। ବେଲେ ଏଇଟା ଚାଲିଥିଲା ଆମର୍ ଗପସପ କାଁ କାଣା ମାନେ। ଆଉ ବାବୁକେ ଆମେ କିନି ପାଟନା ଗୋଟେ ଆଡମିସନ କଲୁ। ଆଉ ଆମର୍ ଗାଁରେ ସେ ପଢୁଥିଲା ନିନି ପେଟେ ଥିଲା ବେଲେ, ଆନି ପକାଲି ମୋର୍ ମା ଘରେ। ଆଉ ଆମେ ସେ ଆଡ଼କେ ଯିବାରଟା କ୍ୟାନସେଲ ହେଇଗଲାନ, ଆମେ ଏଖା ପାଟନା ନ ରହେମୁ ବାଗିର୍ ଲାଗୁଛି କହ ତ। ବେଲେ ଘରୁ ଆନା ଜାନା ତ କରମୁ, ତାପରେ ଘର୍ ଆମର୍ କମ୍ପ୍ଲିଟ ନି ହେବାର୍ ଥିଲେ କିନି, ବେଲେ ଆମର୍ ଘର୍ ନି କହ ତ, ଆମେ ଯେନୁ ଭଡ଼ାରେ ରହେମୁ, ବେଲେ ହେତର ଲାଗି। ଆଉ ଆପଣମାନେ ଦେଖିଥିବେ ଗୁଟେ ମୋର୍ ଭିଡିଓ ଯାଇଛେ, କାଣାନୁ, ଆଜ୍ଞାର ସାଙ୍ଗର ବିହାଘର, ଯେନ୍ଟା କି ମୁଇଁ ଯାଇ ନି ପାରିଲି, ମନ୍ ବହୁତ ଦୁଃଖ ଥିଲା। କାଁ କରବ, ଯିମି, ବହୁତ ବଢିଆ ଲାଗ୍ବା, ଭିଡିଓ ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲୁଥିନି, ହେଲେ ହେଇ ନି ପାରିଲା। ଆଉ ଏଇଟା ଦେଖୁନ୍, ମୋର୍ ମା ଘରକେ କପ୍ଟାଟେ ଦେଇଛନ୍ ସେଟା। ଆଉ ଏଇଟା ମୋର୍ ଲାଗି ଶାଢ଼ୀଟେ ପଠେଇ ଦେଇଛନ୍, ଆଉ ଭୁଆସନ୍ ଆନଲେ ତ ଟିକଲି ଚେପନା ଯେନ୍ତା, ବେଲେ ହେନ୍ତା। ଆଉ ଯେନ୍ ଦିନ ବିହାଘର ଗଲେ, ସେଦିନ ମିଠା ମୁଠି ପଠେଇଥିଲେ, ମୋର୍ ମା ଘର ବି ଆସିଥିଲେ। ଏଖା ମତେ ଭଲ୍ ନି ଲାଗୁଥିଲେ, ମତେ ପୁରା ଟୁ ହେଇଗଲା ବେଶୀ ପୁରା। ବେଲେ ମୁଇଁ ସେଥିର ଲାଗି ଯାଇ ନି ପାରିଲି। ଏଖା ମୋର୍ ମନ୍ ବହୁତ ଦୁଃଖ ଥିଲା, କାଁ କରବ, ମୁଁ ବହୁତ କାଁ କାଣା ଭାବିଥିଲି ଯିମି, ପୁରା ହଲ୍ଦି କରୁଥିଲେ, କେତେ ଜିନିଷ୍ ପୁରା ଭଲସେ ବିହା ହେଇଥିଲେ। ସମସ୍ତେ ଏଖା ଭଲସେ ବିହା ହେସନ୍ କହ ତ, ବେଲେ ମାନେ ଗୁଟେ ପିଲାମାନେ କିନି, ବେଲେ ବହୁତ ବଢିଆ ଭଲ୍ କର୍ମା ବୋଲୁଥିନି। ଆଉ ତାପରେ ବାବୁ ଦେଖୁନ୍ ସ୍କୁଲନୁ ପଲେଇ ଆସ୍ଲାନ, ଆଉ ତାର୍ ବୋର୍ଡରେ ଲେଖା ହେଇଛେ ତାର୍ ନାଁ, ଯେନ୍ଟା ହଜି ହୁଜା ଯିବା ବୋଲି। ଆଉ ଆଜ୍ଞା ତାର୍ ସାମାନ ପତର ଟିକେ ଆନବାର୍ ଥିଲା ବି ଆନିକରି ଆସ୍ଲେ ଏକାଥରିକେ। ବେଲେ 6:45ରୁ 10:45 ଯେ, ବେଲେ କିନି ସେ ଆଡୁ ସାମାନ ପତର ବି ଟିକେ ଘିନି ଆନଲେ। ଆଉ ଆମେ ଶିଶୁ ମନ୍ଦିରରେ ଦେଇଛୁ। ଆଉ ବାବୁ ପଢୁଥିଲା ଆମର୍ ଗାଁରେ, ବେଲେ ଆମର୍ ଗାଁରେ ଅରବିନ୍ଦନ, ବେଲେ ହେଟା ଥିଲା କଥା। ଆଉ ତାର୍ ଲାଗି ଏଇଟା ଦେଖୁନ୍ ବର୍ଷାତି ଗୁଟେ ଆନି ଦେଇଛନ୍, ଯେନ୍ଟା ବର୍ଷାରେ ଭିଜି ଭୁଜା ଯିବା ବୋଲି। ଆଉ ତାର୍ ଆଉ ଟିଫିନ ବକ୍ସ ଦେଖୁନ୍ ଏଇଟା, ତାର୍ ଟିଫିନ ବକ୍ସ ନି ଥାଇ ଏକା ଥିଲା ଯେ 600 କି 700 ଦିନ ଗୁଟେ ଥର ଆନି ଦେଇଥିନୁ, ସେଟା ଏକା ଥରକେ ଭାଙ୍ଗିଦେଲା। ବେଲେ ଏଇଟା ଡବଲ ଥର ଆନବାର୍ ଲାଗି ପଡଲା। ଆଉ ସେଟା ଟିକେ ବେଶୀ ବଡ ହେଇଯାଉଥିଲା, ବେଲେ ହେଥିର ଲାଗି ତାର୍ ବେଗରେ ନେବାର୍ ଲାଗି ଟିକେ କଷ୍ଟ ହେଇଯାଉଥିଲା। ଆଉ ଏଇଟା ଠିକ୍ ଅଛି, ଏଇଟା 600 କେତେ 80 ଟଙ୍କା ପରେ ଦେଖ, ଖାଲି ଟିଫିନ ଗୁଟେ ଏତେ ରେଟ୍ ବୋଇଲେ କହ। ବେଲେ କାଏଁ କର୍ମା କହ, ଛୁଆ ପୁତା ପଢଲେ ଏକା ହେନ୍ତା ଖର୍ଚ୍ଚା ବାର୍ଚ୍ଚା ହେସି, ଆଉ ହେତେକେ ଦେଖବ କାଏଁ କହ। ଆଉ ଆମର୍ ଆଜ୍ଞା ତ କହନି ନ, ନି ପଛେ ଥିବା, ବାକି ଧର କଥା କେ କହୁଛେଁ ବୋଲେ ତ ନି ଭୁକେ ପଛେ ମରୁଥିମୁ, ବାକି ଖାନା ପିନା ଘିନା ବିଛନା ଆମର୍ ଆଜ୍ଞାଟା ପୁରା ବହୁତ ବଢିଆ ଆଉ ଭଲ୍ ଭଲ୍ଟା ପୁରା ସବୁ ଆନି ଦେସନ୍। ଆଉ ତାର୍ ବେଗ୍ 4 ଦିନେ 5 ଦିନେ କିନି, 4 ଦିନେ 5 ଦିନେ ନି ବୋଲବ, 2 ମାସେ 3 ମାସେ ଗୁଟେ ଗୁଟେ ପୁରା ଖରାପ ହେଇଯାଉଛେ ନ କିନି, ବେଲେ ପୁରା ଛିଡେଇ ପୁଡେଇ ଦଉଛେ। ବେଲେ ଇଟା କପଡ଼ାରଟା ଗୁଟେ ଆନି ଦେଇଛନ୍, ଜିନ୍ସ କପଡ଼ାରଟା, ବହୁତ ବଢିଆ ଥିଲା। ବେଲେ ହେଟା ଥିଲା କଥା। ଆଉ ମୁଇଁ ଇନୁ ପେଚେର୍ ପେଚେର୍ ହେଇକରି ମତେ ପୁରା ଅଥା ଲାଗିଗଲାନ, କେଁ କରବ କହ, ଭଏସ ଓଭର ଦେବାର୍ ଲାଗି ପଡସି, ଇଆଡ୍ ସିଆଡ୍ କଥା ମାନେ ବାହାରି ଯାଇଥିସି, ତାପରେ ପାଖେ ପାଖେ ଛୁଆ ପୁତା ଥିସନ୍ କିନି, ବେଲେ ହେତର ଲାଗି। ଆଉ ମତେ ତ ବାକି ବହୁତ ଦୁଃଖ ଲାଗ୍ସି, ମୁଇଁ ଏତେ କଷ୍ଟେ ମଷ୍ଟେ ମୋର୍ ଚ୍ୟାନେଲ୍ ମୁଇଁ ଆଗ୍କେ ଟିକେ ବଢେଇଛେଁ, ଯଦି କପିରାଇଟ୍ କି କାଣା ହେଇଗଲା ବେଲେ ମତେ ବହୁତ ଇହାଦେ ବହୁତ ପ୍ରୋବ୍ଲେମ୍ ମାନେ ହଉଛେ କିନି, ବେଲେ ହେତର ଲାଗି। ଆଉ ଇଟା ଦେଖୁନ୍, ଚାମୁଚ୍ ଦେଇଛେ ଦୁଇଟା, ଗୁଟେ ଯେନ୍ତା କି କିନି ନର୍ମାଲ୍ ଆଉ ଗୁଟେ, କେଁ ଚାମୁଚ୍ କହେସନ୍ କହେବେ, ଆମେ ଚାଉମିନ୍ ଚାମୁଚ୍ କହେସୁଁ ଏକା। ବେଲେ ହେଟା ଥିଲା କଥା। ଆଉ ତାର୍ ପେନ୍ ବୋତଲଟେ ରହିଗଲା, ଯେନ୍ଟା କି କିନି ପେନ୍ ବୋତଲ ନୂଆଟା ଗୁଟେ ଥିଲା, ସେଟା ଏଖା ଭାଙ୍ଗି ଦେଇଛେ। ବେଲେ ପେନ୍ ବୋତଲଟେ ଆନବାର୍ ଥିଲା, ଆଉ ସରଲା ତାର୍ କାମ୍। ଆଉ ବୁଟ୍ ବୁଟା ଧଲା ବୁଟ୍ ସାରେ ଆନବାର୍ ଅଛେ, ପ୍ୟାଣ୍ଟ ସାର୍ଟ ତ ରେଡିମେଡ୍ ଟା ଘିନି ଆନଲେନ। ଆଉ ଇନୁ ଆମର୍ ମହାରାନୀର 5 ମାସ୍ ହେଇଗଲା ବେଲେ କିନି ମୁଇଁ ବନେଇଥିଲି ଭିଡିଓ ଟିକେ, ଯେନ୍ଟା କି ସର୍ଟ ଯେନ୍ଟା କି ଦେଇଛେଁ ଯେ ଦେଖୁନ୍ ଅଧା ଅଧା ଦିଶୁଛେ, ଆପଣମାନଙ୍କର ସାଙ୍ଗେ ସେୟାର କରିଦେନି। ଆଉ ଭିଡିଓ ଏତେ ଥିଲା, ଭିଡିଓ ଯଦି ଭଲ୍ ଲାଗବା ବେଲେ ଲାଇକ୍ ଟେ କରିଦେବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିଦେବେ। ଭିଡିଓ ଏଣ୍ଡ କରୁଛେଁ, ଦେଖାମା ନେକ୍ସଟ ଭିଡିଓରେ, ବାଏ ବାଏ।